ମୋର ୟୁଟ୍ୟୁବ୍ ଚ୍ୟାନେଲ୍ ମିସ୍ ଲିସୁ କେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ, ଖୁସ୍ ଥିବେ। ତ କିଚେନ୍ ରେ ଆଜି ମୁଇଁ ବ୍ଲଗ୍ ଟା ଷ୍ଟାର୍ଟ କରୁଛେଁ, କାଁ ହେଲା କି ଆଜିର ବ୍ଲଗ୍ ଗୁଟେ କୁକିଂ ବ୍ଲଗ୍, ଗୁଟେ ରେସିପି ବ୍ଲଗ୍ ହେବାକେ ଯାଉଛେ, ମେକଅପ୍ ୟା ସ୍କିନ୍ କେୟାର ନାଇଁ ସେ। ପହଲା ତ ଇ ଯେନ୍ ମୋର୍ ଲୁକ୍ ଅଛେ, ଏଟାକେ ଟିକେ ଇଗ୍ନୋର କରୁନ୍, କାଁ ହେଲା କି ମୁଇଁ ଘରେ ଥିଲେ ଏନ୍ତା ଏକା ଥିସି। ମତେ ବେଶୀ ଘରେ ଏଇଟା ସେଟା କରବାର୍ ଲାଗି ଭଲ୍ ନା ଲାଗେ। ତ ଥମ୍ବନେଲ୍ ଦେଖିଥିବେ, ଟାଇଟଲ୍ ବି ଜାନିଥିବେ, ଆଜି ଆମେ ଇଡଲି ଉପମା ବନାମା। ସେଟା ବି ବଞ୍ଚିଥିଲା ଇଡଲିରୁ, ମିନ୍ସ ବେଶୀ ବାସି ଇଡଲି ବି ନାଇଁ ସେ। ଫ୍ରିଜରେ ଯଦି ଷ୍ଟୋର କରିକିନା ରଖିଛନ୍ ତ ଦିନେ କଟା ବି ଚଲବା, 24 ଘଣ୍ଟାର। ଆଜି ସକାଲେ ମା ଇଡଲି ବନେଇଥିଲେ, ତ ମୁଇଁ ସବୁବେଳେ ଯେବେ ବି ଇଡଲି ବନାଏସି, ସନ୍ଧ୍ୟାରେ ଉପମା ଯେନ୍ତା ହେଲେ ବି ବନାସି, ସେଟା ବି ମତେ ବହୁତ ଭଲ ଲାଗ୍ସି। ଇଡଲି ତ ହେନ୍ତା ଫେଭରେଟ୍ ଆଏ। ତ ନା କି ଭିଡିଓ ଦେଖମା, ଦେଖମା କେନ୍ତା କିନା ବନାସନ୍ ଇଡଲି ଉପମା ବହୁତ ସିମ୍ପଲ ତରିକାରେ। ସୋ ଭିଡିଓ ଷ୍ଟାର୍ଟ କର୍ମା। So let's go. ତ ଦେଖୁନ୍, ଏଇଟା ସବୁ ମୁଇଁ କାଟି କୁଟା କିନା ରଖିଦେଇଛେଁ। ତିନିଟା ମିଡିୟମ ସାଇଜର ପିଆଜ ନେଇଛେଁ, ଫାଲେ ସିମଲା ମିର୍ଚା କାଟିଛେଁ, ତିନିଟା କଞ୍ଚା ମିର୍ଚା, ଗୁଟେ ଛୋଟ ଗାଜର ଆଉ ଟିକେ ମଟର ଚନା ନେଇଛେଁ। ମଟର ଚନା ସ୍କିପ୍ ବି କରିପାରବେ। ଆଉ ଏଇଟା ଗୁଟେ ଟମାଟୋ ନେଇଛେଁ, ଟିକେ ବହୁତ ଖଟା ଟମାଟର ତ ସେଥିଲାଗି ଗୁଟେ ନେଇଛେଁ। ଆଉ ଏଇନା ଟମାଟୋ ସସ୍ ଅଛେ, ଗ୍ରୀନ୍ ଚିଲି ସସ୍ ଅଛେ ଆଉ ସୋୟା ସସ୍ ଅଛେ, ଟିକେ ଚାଇନିଜ ଫ୍ଲେଭର ଆନବାର୍ ଲାଗି। ଆଉ ଦେଖୁନ୍, ଗୁଟା ଗୁଟା ମଟର ଚନା ମତେ ଦରକାର ନାଇଁନ, ତ ଟିକେ ଟିକେ ଏଟାକେ ମ୍ୟାଶ କରିଦଉଛେଁ, ଟିକେ ଟିକେ ବିଲେଇ ଦଉଛେଁ, ଏତ୍କି ଦରଦରା କରିଦେଇଛେଁ ଦେଖୁନ୍। ଫିଲହାଲ କରେଇ ବସେଇଦେଲି। ଆଉ ଏଇଟା ଦେଖୁନ୍, ଆଠଟା କି ନଅଟା ଇଡଲି ବଚିଛେ ସକାଲଟା, ତ ମୁଇଁ ଚାକୁରେ ନାଇଁ କାଟବାର୍, ଇତାକେ ହାତେ ଏକା ଫାଲ ଫାଲ କରିଦଉଛେଁ। ଇଟା ଇତାରନୁ ଯେନ୍ ଗୁଣ୍ଡ ଗୁଣ୍ଡଟା ମାନେ ବାହାରସି ନାଇଁ କେଁ, ସେଟା ମସଲା ସାଙ୍ଗେ ମସ୍ତ ଲାଗ୍ସି, ପୁରା ଟେଷ୍ଟି ଲାଗ୍ସି। ତ ଦେଖୁନ୍, ଏନ୍ତା ହିସାବରେ ମୁଇଁ ହାତେ ଏକା ଇଡଲିକେ ଫାଲ ଫାଲ କରିଦେଇଛେଁ। ଏନ୍ତା ରଖିପାରବେ। ତ କଢ଼େଇ ଟିକେ ଗରମ ହେଇଗଲେ ତେଲ୍ ଦେବେ ଏଥିରେ। ଆପଣଙ୍କୁ ଯେତ୍କି ଦରକାର, ଯେତେ ଇଡଲି ଅଛେ, ସେ ହିସାବରେ ଆପଣମାନେ ତେଲ୍ ନେଇ ପାରବେ। ତ ଏଇଟା ମୁଇଁ ତେଲ୍ ଦେଇଦେଲି, ଆଉ ତେଲ୍ ଗରମ ହେଲା ପରେ ଏଇଟା ଦେଖୁନ୍, ସୁରଷ ଆଉ ଜିରା ନେଇଛେଁ ତଡ଼କାର ଲାଗି। ତ ହଁ, ତେଲ୍ ଗରମ ହେଇଗଲାନ, ତ ଏଥିରେ ମୁଇଁ ତଡ଼କା ଲଗାମି ଏହାଦେକା। ଆଉ ଏଥିରେ ମିସିଙ୍ଗା ପତର ଥିଲା ଆର୍ ଭଲ୍ ଲାଗିଥିତା, ନିନ ଘରେ। ତ ଏଇଟା ମୁଇଁ କଞ୍ଚା ମିର୍ଚା ଦେଲି, ଟିକେ ଫୁଟଲା ପରେ ମୁଇଁ ଏବେକା ପିଆଜ ଦେଇଦେମି ସାଙ୍ଗେ ସାଙ୍ଗେ, ନା ତ ଜଲି ଯିବା। ପିଆଜକେ ବେଶୀ ଭାଜବାର ନିନ, ଟିକେ ଟିକେ ପିଆଜର କଲର ଚେଞ୍ଜ ହେବାର ତକ୍ ଭାଜମି ପିଆଜକେ ମିଡିୟମ ଆଞ୍ଚରେ, ଗ୍ୟାସକେ ମିଡିୟମ ଫ୍ଲେମରେ କରିକିନା ଭାଜବେ। ଦେଖୁନ୍, ପିଆଜ ଟିକେ କଲର ଚେଞ୍ଜ ହେଲାନ ପିଆଜର, ତ ଏବେକା ଏଥିରେ ବାକି ଭେଜିଟେବଲ ପକାମି। ଆପଣମାନେ ବସ୍ ପିଆଜ, ଟମାଟର ଆଉ ମିର୍ଚା ନେଇକିନା ବି ବନେଇ ପାରବେ, ବହୁତ ଟେଷ୍ଟି ଲାଗ୍ସି। ଘରେ ଏଇଟା ସବୁ ଥିଲା, ସିମଲା ମିର୍ଚା, ଗାଜର, ତ ମୁଇଁ ଭାବଲି ଆଉ ଟିକେ ଟେଷ୍ଟି ବନାମା ମିଶେଇକିନା। ତ ସବୁ ଆଡ୍ କରିଦେଲି ଆଉ ଟିକେ ମିକ୍ସ କରିଦେମି, ଭାଜିଦେମି ଟିକେ ଭଲସେ ଆଉ ଏଟାକେ ଢାପି ଦେମି ସିଝବାର୍ ଲାଗି ଟିକେ 2-3 ମିନିଟ୍ ତକ୍ ଢାପମି ଲୋ ଫ୍ଲେମରେ। ଏବେକା ଚେକ୍ କର୍ମା। ତ ଏଇଟା ସିଝି ଯାଇଥିଲାନ, ପୁରା ବିଲବାର ତକ୍ ସିଝାବାର ନି ଥାଏ, ଟିକେ ଟିକେ ବସ୍ ସଫ୍ଟ ହବାର ଥିଲା, ତ ସିଝିଗଲାନ ଟିକେ। ଏବେକା ଏନ୍ତା ଏକା ଭାଜମି ଟିକେ ତେଲରେ ଏକା। ଦେଖୁନ୍, ଏଠି ଭାଜି ହେଇଗଲାନ, ଏବେକା ଏଥିରେ ଟମାଟର ପକାମି ମୁଇଁ। ଟମାଟର ଦେମି, ମିକ୍ସ କରମି। ଆଉ ଟମାଟର ଯଦି ଆପଣଙ୍କୁ କମ୍ ଲାଗୁଛେ, ବେଶୀ ଖଟା ନାଇଁ, ତ ଆପଣମାନେ ଦୁଇଟା ଟମାଟର ବି ନେଇପାରବେ। ଆଉ ସସ୍ ବି ନିନ ତ ବେଶୀ ଟମାଟର ନେଇପାରବେ। ଏଥି ଦେଖୁନ୍, ଟମାଟର ଦେଲା ପରେ ସାଙ୍ଗେ ସାଙ୍ଗେ ନୁନ୍ ଆଡ୍ କରୁଛେଁ ମୁଇଁ। ଇଟା ଇଡଲି ଦେଖୁଥିଲି କେତେ ଅଛେ, ସେଇ ହିସାବରେ ନୁନ୍ ଦେମି ବୋଲି। ନୁନ୍ ନିଜ ଟେଷ୍ଟ ହିସାବରେ ଆଡ୍ କରବେ। ତାପରେ ହଳଦୀ ଗୁଣ୍ଡ ଟିକେ ମିଶେଇ ଦେବେ ଏଥିରେ, ହଳଦୀ ଗୁଣ୍ଡ ଟିକେ ଦେଇଦେବେ। ହଳଦୀ ଗୁଣ୍ଡ ବି ଟିକେ ନ ଦେଇଛେଁ ଦେଖୁନ୍। ଆଉ ତାପରେ ମୁଇଁ ଲାଲ ମିର୍ଚା ଟିକେ ପକାମି, ଟିକେ ରାଗ ରାଗ କଲେ ମତେ ଭଲ୍ ଲାଗ୍ସି। ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ ପକାବେ, ନାଇଁ ତ ନାଇଁ, ସ୍କିପ୍ କରିପାରବେ, କିଛି ଅସୁବିଧା ନାଇନ। ହେନ୍ତା ଏକା ବହୁତ ଭଲ୍ ଲାଗ୍ବା। ଇଟାକେ ସବୁ ମସଲାକେ ଭାଜି ଦେମି ଟିକେ ଭଲସେ। ଆଉ ସୁଖା ସୁଖା ଭାଜଲେ ଟିକେ ଦେଖବେ ଜଲବାର ବି ଚାନ୍ସ ଥିସି, ଟିକେ ମୁଇଁ ପାନି ଆଡ୍ କରୁଛେଁ ସେଥିର୍ ଲାଗି। ଆଉ ମସଲା ମାନେ ବହୁତ ଭଲସେ ଏବେକା ଭାଜି ହେଇଯିବା, ମିକ୍ସ ହେଇଗଲା ସବୁଥିରେ। ଆଉ ଏଟାକେ ଢାପି ଦେମା ଯେ ମସଲା ମାନେ ବହୁତ ଭଲସେ ମିକ୍ସ ହେଇଯିବା, ଭେଜିଟେବଲରେ ବହୁତ ଭଲସେ ଭାଜି ହେବା। ଏଟା ଦେଖୁନ୍, ମିନିଟେ ଲାଗି ବସ୍ ଢାପି ଦେବେ, ଟିକେ ମିଡିୟମ ଫ୍ଲେମ୍ କରିକିନା ଗ୍ୟାସର। ଏବେକା ମିନିଟେ ପରେ ଦେଖୁନ୍, ଚେକ୍ କରୁଛେଁ, ପାନି ଶୁଖିଗଲାନ ଆଉ ଟମାଟର ବି ସିଝିଗଲାନ। ପୁରା ନି ବିଲଉଁ ଟମାଟରକେ, ଟିକେ ଟିକେ ଯେନ୍ତା ତାର ଛାଲି ମାନେ ବାହାରିସି, ଟିକେ ଟିକେ ବିଲସି, ତାର ଖଟାପନଟା ଟିକେ ଆସବାର କଥା ଭେଜିଟେବଲରେ, ହେତକିରେ ରଖବାର ଅଛେ। ପାନି ବି ଶୁଖି ଯାଇଛେ ଯେନ୍ ଟିକେ ଆଡ୍ କରିଥିଲା। ତ ଦେଖୁନ୍, ଏଟାକେ ଭଲସେ ଭାଜମା ଏବେକା ତେଲରେ ଟିକେ, କମ୍ ସେ କମ୍ 3-4 ମିନିଟ୍ ତକ୍ ବହୁତ ଭଲସେ ଭାଜମା। ଏଟା ଦେଖୁନ୍, ଭାଜି ହେଲା। ତ ଏବେକା ଇ ଷ୍ଟେଜରେ ମୁଇଁ ମିଶଉଛେଁ ଏଥିରେ ଚାଟ୍ ମସଲା। ଚାଟ୍ ମସଲା ଟିକେ ଦଉଛେଁ, ଟିକେ ଖଟାପନ ଆସବା, ଟିକେ ଚଟପଟା ଲାଗବା, ଭଲ୍ ଲାଗବା। ଆପଣମାନଙ୍କର ନିନ ତ କିଛି କଥା ନାଇଁ, ସ୍କିପ୍ ବି କରିପାରବେ। ଦେଖୁନ୍, ଭାଜି ହେଇଗଲା ଚାଟ୍ ମସଲା ବି ଭଲସେ। ତ ଏବେକା ମୁଇଁ ଇ ଷ୍ଟେଜରେ ମୁଇଁ ସସ୍ ଆଡ୍ କରମି। ସସ୍ ମାନେ ବି ଟିକେ ଟିକେ ନ ଅଛେ, ସାୟଦ ଇଥିର୍ ଲାଗି ଏକ ବଞ୍ଚିଥିଲା। ଅନେଇ କଲେ ଯାଇକି। ଏଟା ଦେଖୁନ୍, ଟମାଟୋ ସସ୍, ତାପରେ ଚିଲି ସସ୍ ମିଶାମି, ଆଉ ତାପରେ ସୋୟା ସସ୍ ବିଲକୁଲ ଟିକେ ନ, ସେଟା ବି ଟିକେ ଖଟା ଖଟା ଟେଷ୍ଟ ଆଏସି ସୋୟା ସସ୍‌ର ବି, ଭଲ୍ ଲାଗ୍ସି। ମତେ ଚିଲି ସସ୍ ଟିକେ ବେଶୀ ଭଲ୍ ଲାଗ୍ସି, ହେଥିର୍ଲାଗି ଟିକେ ବେଶୀ ମିକ୍ସ କରଲି। ଆଉ ସୋୟା ସସ୍ ବିଲକୁଲ ଟିକେ ନ ମିକ୍ସ କରମି। ଦେଖୁନ୍, ଏଟା ବହୁତ ଲିକ୍ୱିଡି ଥିସି, ତ ଦେଖିକିନା ମିଶାବେ। ଏ ଦେଖୁନ୍, ଆଉ ସସ୍ ଦଉନ୍ ସାର୍ ଟିକେ ପାନି ଆଡ୍ କରବେ। ସସ୍‌ଟା ତେଲରେ ନା ତ କଡ଼େଇରେ ଲାଗିଯିବା, ଟିକେ ଭଲ୍ ନା ଲାଗେ। ପାନି ଟିକେ ଆଡ୍ କଲେ ମିକ୍ସ ହେଇଯିବା ସବୁଥିରେ ଭଲସେ, ଆଉ ତାର ଯେନ୍ ବାସ୍ନାଟା ଥିସି ସସ୍‌ର ସେଟା ପଲାବା। ସେଟା ଯିବାର ତକ୍ ଟିକେ ଭଲସେ ଏଟାକେ ଭାଜମା ଏନ୍ତା କିନା। ଫୁଟବାକେ ଦେମା ଭଲସେ। ଆଉ ଦେଖୁନ୍, ଏଟା ଟିକେ ଫୁଟିଗଲା, ପାନି ବି ଟିକେ ଟିକେ ଶୁଖି ଆଲାନ, ତ ଇ ଷ୍ଟେଜରେ ଆମେ ଇଡଲିକେ ମିଶେଇ ଦେମା ଏଥିରେ। ଦେଖୁନ୍, ଏଇଟା ଇଡଲି ମିଶଉଛେ ମୁଇଁ। ଆଉ କିଛି ବି ହାତେ ରାନ୍ଧୁଛନ୍ ବୋଇଲେ ହାତ ଟିକେ ସଫା କରିକିନା ରଖିଥିବେ, ସଫା ହାତରେ ରନ୍ଧା ବଢ଼ା କରିବେ। ଏଟାକେ ହେତାକେ ଟିକେ ମିକ୍ସ କର୍ମା ଭେଜିଟେବଲ୍ ମାନଙ୍କର ସାଙ୍ଗେ। ମିଶେଇଦେଲି। ଆଉ ଏଇଟା ମିଶାଲା ପରେ ଏବେକା ମୁଇଁ ଏଇଟା ଗରମ ମସଲା ଟିକେ ପକଉଛେଁ, ଏଭରେଷ୍ଟର ଗରମ ମସଲା, ଲାଇଟ୍ ଲାଗି ନି ଜନା ପଡୁଥାଏ। ମିଶେଇଦେଲି ଆଉ ଏଟାକେ ମୁଇଁ ଢାପିଦେମି ଏବେକା 2 ମିନିଟ୍‌ର ଲାଗି, ମିଡ଼ିୟମ୍ ଆଞ୍ଚରେ କରିକିନା, ମିଡ଼ିୟମ୍ ଫ୍ଲେମ୍ କରିକିନା ଗ୍ୟାସ୍‌କେ ଢାପିଦେମି 2 ମିନିଟ୍ ଲାଗି। ଭଲସେ ଇଡଲି ବି ସଫ୍ଟ ହେଇଯିବା ଆଉ ମସଲାର ଫ୍ଲେଭର, ସବୁଥିର ଫ୍ଲେଭର ମିକ୍ସ ହେଇଯିବା। ଦେଖୁନ୍, ଉପମା ତ ରେଡି ହେଇଗଲାନ। ବସ୍ ଲାଷ୍ଟରେ ଟିକେ ମିକ୍ସ କର୍ମା ଏଟାକେ ଆଉ ଧନିଆ ପତର ଟିକେ ଦେମା ଏଥିରେ, ବସ୍ ବିଲକୁଲ ରେଡି ହେଇଗଲାନ ଉପମା। ଓହୋ, ଦେଖିକିନା ଏକା ମୁହଁରେ ପାନି ଆସିଯାଉଛେ। ତ ଫାଇନାଲି ଗଲା ଧନିଆ ପତର ଇଡଲିରେ ଆଉ ଉପମାଟା ବିଲକୁଲ ରେଡି। ତାକେ ବି ମିକ୍ସ କରିଦେମା ଭଲସେ ଆଉ ଗ୍ୟାସ୍‌ର ଫ୍ଲେମ୍ ଅଫ୍ କରିକିନା, ଗ୍ୟାସ୍‌କେ ବନ୍ଦ କରିକିନା ଇତାକେ ବସ୍ 1 ମିନିଟ୍ ଲାଗି ଢାପିକିନା ରଖିଦେମା, ତାକି ଧନିଆ ପତର ଯେନ୍ ମିକ୍ସ କରୁଛୁ ସେ ତାର ଫ୍ଲେଭରଟା ବି ଆସିଯାଉ ଭଲସେ। ଓହୋ, ତ ଦେଖୁନ୍, ଇଡଲି ଉପମା ବନେଇକିନା ରେଡି ଅଛେ ବିଲକୁଲ। ଆପଣମାନଙ୍କୁ ପସନ୍ଦ ଆସଲା କି ନି ଯେ କହେବେ ମତେ। ତ ଦେଖିଲେ ତ କେତେ ଝଟପଟ, କେତେ ଜଲଦି ବନିଗଲା ଇଡଲି ଉପମା, ଆଉ ବହୁତ ଟେଷ୍ଟି ଲାଗୁଛେ ଦେଖବାର୍ ଥିରେ ଏକା। ତ ଚାଲୁନ୍ ସର୍ଭ କର୍ମା। ଏଇଟା ମୁଇଁ ଦୁଇ ଜଣଙ୍କର ଲାଗି ବନେଇଥିଲି, ମୋ ଭାଇର ଲାଗି ଏଇଟା ମୁଇଁ ବାଢୁଛେଁ। ତ ଏବେକା ପ୍ଲେଟ୍‌ରେ ଯିବା ଆମର ଉପମା, ସର୍ଭ କରିଦେମା ଗରମ ଗରମ ଆଉ ଖାଏମା। ତ ଦେଖୁନ୍, ଆଉ ଏଇଟା ଆପଣମାନଙ୍କର ଲାଗି, ଆପଣମାନେ ବି ଟିକେ ଟେଷ୍ଟ କରିନଉନ୍। ଲାଗୁଛେ ନା ଟେଷ୍ଟି, ବତାବେ କମେଣ୍ଟ କରିକିନା। ମୋରଟା ବି ବାଢ଼ି ଦେସି, ଆଉ ଯାଇକିନା ଫିର୍ ସେ କଥାବାର୍ତ୍ତା ହେମି ଆପଣମାନଙ୍କ ସାଙ୍ଗେ। ତ ଦେଖୁନ୍, ଆନିକିନା ଆସଲି ଇଡଲି ଉପମା, ଆଉ ଜଲ୍ଦି ସେ ମୁଇଁ ଖାଏସି, ଆଉ ଆମେ ୱେଟ୍ ନି କରିପାରେ, ଜଲ୍ଦି ସେ ଖାଏସି, ଟେଷ୍ଟ କରସି ଆଉ ବତାସି ଆପଣମାନଙ୍କୁ କେନ୍ତା ହେଇଛେ। ବହୁତ ଟେଷ୍ଟି ଅଛେ, ବହୁତ। ଆପଣମାନେ ଯେନ୍ତା ହେଲେ ବି ବନାବେ, ଟ୍ରାଏ କରବେ, ମତେ କମେଣ୍ଟ କରିକିନା କହେବେ ଭଲ୍ ଲାଗଲା କି ନି। ଆଉ ଭଲ୍ ଲାଗଲା ଭିଡ଼ିଓ ତ ଗୁଟେ ଲାଇକ୍ କରିଦେବେ, ସେୟାର କରବେ ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ, ଆଉ ଏଇ ରେସିପିଟା ଯେନ୍ତା ହେଲେ ବି ବନାବେ ଆଉ ଲାଇକ୍ କରବେ ଯେନ୍ତା ହେଲେ ବି। ତ ଚାଲୁନ୍, ଏଇଟା ମୁଇଁ ଖତମ କରସି। ଆଜି ତ ଏଇଟା ଆମର ଡିନର ହେ। ଆଉ ଗୁଟେ ଭିଡ଼ିଓରେ ଫେର୍ ସେ କଥାବାର୍ତ୍ତା ହେମା, ଫେର୍ ସେ ଭେଟ ପଡ଼ମା। ତ ସେତେବେଲେ ତକ୍ ଲାଗି bye bye, take care, love you all, bye.